ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍, ଆଜି ଦେଖମା ଗୁଟେ ଗଣେଶ ପୂଜାର ବ୍ଲଗ୍‌ଟେ। ତ ଆଜି ଇଟା ଆମର୍ ଇଟା କିଲାସମା କ୍ଲବ୍ ଘରନେ ଇଟା ଗଣେଶ ପୂଜା ହଉଛେ। ଆଉ ଇଟା ଆମେ ଇଟା ପୂଜା କରୁଛୁଁ ଇନେ। ଆଉ କ୍ଲବ୍ ଘରରେ କିଲାସମାର ଗଣେଶ ପୂଜା, ଆଉ ଇଟା ବହୁତ ବଢ଼ିଆ ସୁନ୍ଦର ଭାବରେ ଇଟା କ୍ଲବ୍‌ର ପିଲାମାନେ ସବୁ କରସନ୍ ଗଣେଶ ପୂଜା, ଆଉ ବହୁତ ଭଲ୍ ହେସି। ଆଉ ଇଟା ସବୁ ଡାକିଛନ୍ ଇନକେ, ଆମେ ଯାଇଛୁଁ ଇଟା ପୂଜା କରବାର୍ ଲାଗି। ତ ଦେଖୁନ୍, ଇନେ କେତେ ସୁନ୍ଦର ପୂଜା ହଉଛେ, ଆଉ କେତେ ବଢ଼ିଆ ମୂର୍ତ୍ତି ବନା ହେଇଛେ, କେତେ ସୁନ୍ଦର ଡେକୋରେସନ୍ ହେଇଛେ। ଇଟା ସବୁ ଆପଣମାନଙ୍କୁ ଇଟା ମୁଇଁ ଦେଖାବାର୍ ଲାଗି ବୋଲିକରି, ଇଟା ସବୁ ଛୋଟ ଛୋଟ ଛୁଆମାନେ ବି ଅଛନ୍, ଆଉ ସମସ୍ତେ ଇନେ ବସିକରି ଇନେ ସବୁ ଇଟା ଚାଲିଛେ ଗଣେଶ ପୂଜାର ସବୁ ପୂଜା ପାଠ। ତ ଇ କିଲାସମା ଗାଁଟା ହଉଛେ ଗୁଟେ ବହୁତ ବଡ଼ ଗାଁଟେ, ଆଉ ଇଟା ହଉଛେ କ୍ଲବ୍ ଘର୍ ଏ, ଗାଁର ମଝାନେ ଅଛେ କ୍ଲବ୍ ଘର୍। ସବୁ ଗାଁଟା ବି ଦେଖାମି, ଆଉ ସବୁ ଦେଖାମି, ଆଉ ଗାଁ ଭିତର ବି ଦେଖାମି। ତ ଆପଣମାନେ ଆମର୍ ଭିଡିଓଟା ଶେଷ ତକ୍ ଦେଖୁନ୍ ଯେ ସବୁ କିଛି ଜାନି ପାରବେ। ଆଉ ଯେନ୍‌ମାନେ ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍‌ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ ଭଲ୍ ଲାଗ୍‌ବା ଆପଣମାନଙ୍କୁ ଇଟା ଶୁନବାର୍ ଲାଗି ଆଉ ଦେଖବାର୍ ଲାଗି। ତ ଦେଖୁନ୍, ଇଟା ଗଣେଶ ପୂଜା ଇଟା ଚାଲଲାନ, ଆଉ କିଛି ସମୟ ଭିତରେ ସବୁ ଇଟା ଆମେ ଦେଖିପାରମା ଗଣେଶ ଭଗବାନ ତାଙ୍କର ବହୁତ ବଢ଼ିଆ ସୁନ୍ଦର ମୂର୍ତ୍ତିଟେ ଇଟା ତିଆର ହେଇଛେ। ଆଉ ଇଟା ଆମେ ଦେଖିପାରମା, ଦେଖୁନ୍, ଇଟା ଗାଁଟା ଏ, ଆଉ ମନ୍ଦିର ଅଛେ, ଜଗନ୍ନାଥ ମନ୍ଦିର। ଆଉ ଇଟା ଗାଁ ଭିତରର, ଇଟା ଗାଁର ମଡୁଆ ଦାଣ୍ଡ ଏ। ତ ଇଟା ତାର୍ ମାନେ ମଡୁଆ ଦାଣ୍ଡ, ଯେନ୍‌ଟା କି ମନ୍ଦିର ସାମ୍ନାରେ ଥିଲା, ଆପଣମାନେ ଦେଖୁଥିଲେ। ଇନେ ସବୁ ପ୍ରକାର ନାମ ଯଜ୍ଞ ହେସି, ଆଉ ଇନେ ସବୁ ଯାହା ବି ଗାଁର ଭଲ୍ ମନ୍ଦ ଯାହା ବି ହେବା, ପର୍ବପର୍ବାଣୀ ସବୁ ଇନେ ହେସି ମଣ୍ଡପ ସାମ୍ନାରେ। ତ ଆପଣମାନେ ଦେଖୁଥିଲେ କିଲାସମା ମନ୍ଦିରର ସାମ୍ନା ଆଉ ଗାଁର ଇଟା ମଝାଟା, ଯେନ୍‌ଟା କି ସବୁ ଇନେ ନାମ ଯଜ୍ଞ ହେସି, ସବୁ କିଛି ହେସି। ତ ଆପଣମାନେ ଦେଖି ପାରୁଥିଲେ। ଆଉ ବର୍ତ୍ତମାନ ବି ଇନେ ପୂଜା ଚାଲିଛେ ନ। ଆଉ ପୂଜା ଦେଖୁଛନ୍ ଆପଣମାନେ, ଇଟା ସବୁ ଇଟା କେତେ ସୁନ୍ଦର ସଜା ହେଇଛେ ଦେଖୁନ୍। ଆଉ ଇଟା ସବୁ ପିଲାମାନେ ସବୁ, କ୍ଲବ୍‌ର ପିଲାମାନେ ସବୁ ଇଟା କ୍ଲବ୍ ଘରନେ ଇଟା କରୁଛନ୍। ଆଉ ବହୁତ ବଢ଼ିଆ ଭାବରେ ପୂଜା ହଉଛେ। ଆଉ ସମସ୍ତେ ଇଟା ଅଛନ୍ ଇନେ ଦେଖୁନ୍, ତାଙ୍କର ଇଟା ଗାଁଟା ଦେଖୁଛନ୍ ମୁଇଁ, ଭିଲେଜ୍, ତାର୍ ମାନେ ଆମର ଗୁଟେ ଗ୍ରାମ୍ୟ ପରିବେଶ, କେନ୍ତା ସୁନ୍ଦର ଗାଁଟେ ଏ ଯେ। ଆଉ ଆପଣମାନେ ଇଟା ଦେଖି ପାରୁଛନ୍। ଆଉ ଇଟା ଆପଣମାନଙ୍କୁ ଇଟା ଦେଖେଇ ଦେବାର୍ ଲାଗି ଚାହିଁଲି ଯେ ଇଟା ଦେଖୁନ୍, ଇଟା ସେ କ୍ଲବ୍ ଘର ଏ। ଆଉ ଆପଣମାନେ ଇଟା ସବୁ ଛୁଆମାନେ ବି ଅଛନ୍ ଇନେ ଦେଖୁଛନ୍, ଆଉ ସମସ୍ତେ ଇନେ ଅଛନ୍, ଆଉ ପୂଜା ବି ଚାଲିଛେ। ଆଉ ସମସ୍ତେ ଇନେ ଖୁସିରେ ଅଛନ୍, ଆଉ ପୂଜା ଭରଦର ଚାଲିଛେ। ଆଉ ଇନେ ଦେଖଲେ ଆପଣମାନେ ଗାଁଟା, ଯେନ୍‌ଟା କି ଇ ଗାଁଟା ବହୁତ ପୁରୁଣା ଗାଁଟେ, ବହୁତ ଦିନୁ ଇ ଗାଁଟା ଅଛେ। ଇଟା ରଜା ଅମଲର ଗାଁ ଏ, ଆଉ ରଜାର ଯୌତୁକ ଗାଁ ବୋଲିକରି ବି କହେସନ୍ ଇଟାକେ। ଯେ କାଁ କରିକି ବେଲେ ଇନେ ସବୁ ଦେଖୁନ୍, ଆର୍ ଇଟା ଆମର ହେଟା ବି ତ କହେମି ମୁଇଁ ପଛେକା। ତ ଦେଖୁନ୍, ଇନେ ମନ୍ଦିର ଇଟା ଆମର ଗଣେଶର ଭଗବାନଙ୍କର ତାଙ୍କର ଇଟା ଏଛିନି ବର୍ତ୍ତମାନ ସବୁ ଇଟା ଖୋଲା ହେଲାନ ତାଙ୍କର ମୁହଁ। ଆଉ ଇଟା ଆପଣମାନେ ଦର୍ଶନ କରବେ, ବହୁତ ସୁନ୍ଦର ଭାବରେ ଗଣେଶଙ୍କର ତାଙ୍କର ପ୍ରତିମାଟା। ଆଉ ଏନେ ପୂଜା ଚାଲିଛେ ପୁରା, ବହୁତ ଜୋର ଗରମ ବି ହଉଥିଲା ସେଦିନ। ଆଉ କିଛି ସମୟ ଆମର ପୂଜା ହେଲା, ସରଲା ପରେ ବର୍ଷା ବି ବହୁତ ଜୋର ହେଲା। ଆଉ ଆପଣମାନେ ଇଟା ଦେଖୁଛନ୍, ଆଉ ଇଟା ସବୁ ମୂର୍ତ୍ତିର ତାର ସବୁ ଇଟା ଖୁଲାଖୁଲି ଚାଲିଛେ। ଦେଖୁନ୍, ଇନେ ସବୁ ଇଟା ମୂର୍ତ୍ତିର ସବୁ ଖୁଲଲା ପରେ ଗଣେଶ ଭଗବାନ କେତେ ସୁନ୍ଦର ଆଉ କେତେ ମାନେ ଭବ୍ୟ ଦିଶୁଛନ୍ ଯେ ଆପଣମାନେ ଇଟା ଦେଖି ପାରୁଛନ୍ ଗଣେଶ ମୂର୍ତ୍ତି। ତ ଆପଣମାନଙ୍କୁ ଇଟା ଦେଖେଇ ଦେବାର୍ ଲାଗି ଚାହିଁଲି ଯେ ଗଣେଶ ମୂର୍ତ୍ତି କେତେ ସୁନ୍ଦର ଦିଶୁଛନ୍ ବୋଲିକରି। ଆଉ ଆପଣମାନେ ଇଟା ଦେଖୁଛନ୍, କିଲାସମା କ୍ଲବ୍ ଘରରେ ଗଣେଶ ପୂଜା। ତ ଆପଣମାନଙ୍କୁ କେନ୍ତା ଲାଗଲା, ନିଶ୍ଚିତ ଭାବରେ କମେଣ୍ଟ କରିକରି କହେବେ ବେଲେ ଆମକୁ ବି ଭଲ୍ ଲାଗ୍‌ବା। ଆଉ ମୋର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ହେଲେ ଆପଣମାନେ ନିଶ୍ଚିତ ଭାବରେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କରୁନ୍ ଯେ ଆମକୁ ବି ଏନ୍ତା ନୂଆ ନୂଆ ଭିଡିଓ ଦେବାର୍ ଲାଗି ଭଲ୍ ଲାଗ୍‌ବା। ତ ଦେଖୁଛନ୍, ଇଟା ଗଣେଶ ପୂଜା ପୁରା ବହୁତ ଧୁମଧାମରେ ଚାଲିଛେ। ଆଉ ଇଟା ତ ବର୍ତ୍ତମାନ ଗଣେଶଙ୍କର ପୂଜା ହେଲେ ଯାକର ବାକି ସବୁ ପାର୍ବଣ ଋତୁ ହେବା, ଯେନ୍‌ଟା କି ଦୁର୍ଗା ପୂଜା ଆଉ କିଛି ଦିନ ଭିତରେ ଆରମ୍ଭ ହେଇଯିବା। ଦୁର୍ଗା ପୂଜା ପରେ ଦଶହରା, ବଇଲ, ଏନ୍ତେ ଇଟା ପୂଜା ତିହାର ବାହାର ସବୁ ଚାଲି ରହେବା। ତ ଆପଣମାନେ ଇଟା ଗଣେଶ ପୂଜା ନୁ ଇଟା ଆମର ଅଗ୍ରପୂଜ୍ୟ ଆନ୍, ଆଘ ଇଏ ପୂଜା ପାଇଲେ ଯାକର ବାକି ସବୁ ଦେବାଦେବୀ ମାନେ ପୂଜା ପାଏସନ୍। ତ ଆମର ଇଟା ପୂଜା ଇଟା ଚାଲିଛେ। ଦେଖୁନ୍, ଇଟା କେତେ ସୁନ୍ଦର ଭାବରେ ପୂଜା ଚାଲିଛେ। ଆଉ ସମସ୍ତେ ଇନେ ଅଛନ୍। ଧୁକା ବି ଟିକେ ଟିକେ ହେଇଗଲାନ, ଆଉ କିଛି ସମୟ ଭିତରେ ବର୍ଷା ବି ହେଇଯିବା। ତ ଆପଣମାନଙ୍କୁ ସବୁ ମୁଇଁ ଦେଖାମି। ଇଟା ଦେଖୁନ୍, ଧୀରେ ଧୀରେ କରି ଆପଣମାନେ ଗାଁଟା ଦେଖିଲେ, ଆଉ ମୁଇଁ ଯେନ୍ କହୁଥିଲି ଆପଣମାନେ, ଇଟା ହଉଛେ ଯୌତୁକ ଗାଁ, ଏଇଟା ରାଜା ଦେଇଥିଲେ ଯୌତୁକ। ଦେଖୁନ୍, ଇନେ ସମସ୍ତେ ଇଟା ଘଣ୍ଟ ଶଙ୍ଖ ବଜେଇ କରି ଭଗବାନ ଗଣେଶଙ୍କୁ ଆହ୍ୱାନ କରୁଛନ୍ ଯେ ଭଗବାନ ଗଣେଶ ଆସଲା ପରେ ଇ ଧରାଧାମରେ। ଇଟା ଦେଖୁନ୍, ଆଳତି ଚାଲିଛେ। ଆଉ ଭଗବାନ ଗଣେଶ ଆସ୍ଲା ପରେ ଆମର୍ ଇ ଧରାଧାମରେ କେନ୍ତା ତାର୍ମାନେ ସବୁ କିଛି ପରିବର୍ତ୍ତନ ହେଇଯାସି। ଆଉ ଇନେ ସବୁ ଶାରଦୀୟ ଦୁର୍ଗା ପୂଜା ଶରଦ ଋତୁରେ ପୁରା ସବୁଆଡ଼େ ଶାଗୁଆ ଶାଗୁଆ ଦିଶୁଥିବା, ଆଉ ଓସ୍ ଟିକେ ଟିକେ ପଡ଼ିଥିବା, ଆଉ ବହୁତ ବଢ଼ିଆ ସୁନ୍ଦର, ମାନେ ଟିକେ ଟିକେ ଥଣ୍ଡା ଥିବା, ଗରମ ବି ପଲେଇ ଯାଇଥିବା ନ। ହେତେବେଲେ ଆମର୍ ଇନେ ହେବା ବୋଇଲ ଆଉ ଦୁର୍ଗା ପୂଜା ହେବା। ଆପଣମାନେ ସବୁ ଇଟା ଦେଖିପାରବେ। ଆମର୍ ମାନେ ଭିଡିଓରେ ଆମେ ଯେତେ ହେବା ସମ୍ଭବ ଦେବାର୍ ଲାଗି ଚେଷ୍ଟା କରମୁ। ଆଉ ଇଟା ଆଲତି ଚାଲିଛେ, ଇଟାର ପରେ ପରେ ଆମେ ଦେଖମା ଆମର୍ ପ୍ରଧାନପାଲି ଛକରେ ହଉଛେ ଗଣେଶ ପୂଜା, ସେଟା ବି ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ଆପଣମାନେ ଇଟା ଆଲତି, ଭଗବାନ ଗଣେଶଙ୍କର ଆଲତି, ଆଉ ସମସ୍ତେ ଏନେ ଛୁଆମାନେ ଅଛନ୍, ବହୁତ ଖୁସିରେ ସମସ୍ତେ ଏନେ ପୂଜା କରୁଛନ୍। ଆଉ ଇଟା ପୂଜା ସରି ଗଲାନ ବାଗିର୍ ଲାଗୁଛେ, ଆଉ କିଛି ସମୟ ଭିତରେ ପୂଜା ସରିଯିବା। ତାର୍ ପରେ ପରେ ଆମେ ଯିମା, ଦେଖମା ପ୍ରଧାନପାଲି ଛକର ଗଣେଶ ପୂଜା। ତ ଆପଣମାନେ ଇଟା ଦେଖୁଛନ୍ କି ଦେଖୁଥିଲେ ଇଟା କିଲାସମାର, ତାରପରେ ଇଟା ଦେଖୁନ୍ ପ୍ରଧାନପାଲି ଛକର ଗଣେଶ ପୂଜା। ଆମେ ଆସ୍ଲା ବେଲକେ ଇଟା ରାଏତ୍ ହେଇଯାଇଥିଲା ନ, ଆଉ ଇନେ ଯାହା ପ୍ରୋଗ୍ରାମ ହବାର୍ କଥା ସରି ଯାଇଥିଲା ନ। ତ ଫେର୍ ବି ମୁଇଁ ଭାବଲି ଯେ ଗୁଟେ ଯଦି ଟିକେ ବନେଇଦେମି ବେଲେ ଇ ବ୍ଲଗ୍‌ଟା ରହିଯିବା ବୋଲିକରି। ଆଉ ଆପଣମାନେ ଇଟା ଦେଖୁଛନ୍ ପ୍ରଧାନପାଲି ଛକର ଗଣେଶ ପୂଜା। ଦେଖୁନ୍ କେତେ ସୁନ୍ଦର ଭାବରେ ସଜା ହେଇଛେ। ଆଉ ଇଟା କୀର୍ତ୍ତନ ସରିଗଲାନ ବାଗିର୍ ଲାଗୁଛେ, ସମସ୍ତେ ଇଆଡ଼୍ ସିଆଡ଼୍ ପଲେଇ ବସଲେନ। ହଁ, କୀର୍ତ୍ତନ ସରିଗଲାନ ଇଟା। ଆଉ ଇଟା ସମସ୍ତେ ଇନେ ନିଜ ନିଜର ହିସାବରେ ଇଟା ବାହାରି କରି ପଲେଇ ବସଲେନ। ଦେଖୁନ୍, ଇଟା ଆପଣମାନଙ୍କୁ ଟିକେ ଦେଖେଇ ଦେବାର୍ ଲାଗି ଚାହିଁଲି ଯେ ସମସ୍ତେ ଇନେ କୀର୍ତ୍ତନ ସାରି କରି ନିଜ ନିଜର କାମ ଧନ୍ଦାରେ ସବୁ ବାହାରି ପଡ଼ଲେନ, ଗଲେ ଶୁଇବେ, ଏଛିନି ରାଏତ୍ ହେଇଗଲାନ। ମୁଇଁ ବି ବହୁତ ବ୍ୟସ୍ତତା ଭିତରେ ଆସି ନାଇଁ ପାରଲି, ଆଉ ଭିଡିଓ ବି ବନେଇ ନାଇଁ ପାରଲି। ରାତିର୍ ବେଲେ ଆସଲି, ଆଉ ଫେର୍ ବି ଟିକେ ଭିଡିଓ ଟିକେ ବନେଇ ଦେସି ବୋଇଲି, ଆଉ ଇଟା ଆପଣମାନଙ୍କର ଲାଗି ଟିକେ ଦେଖେଇ ଦେସି ବୋଇଲି। ଇ ବ୍ଲଗ୍‌ଟା ବି ରହିଯିବା, ଆଉ ପ୍ଲସ୍ ଆପଣମାନେ ବି ଦେଖି ପକାବେ ବେଲେ ପ୍ରଧାନପାଲି ଛକର ଗଣେଶ ପୂଜାଟା। ଆପଣ ସବୁ ଆଡ଼ର ଗଣେଶ ପୂଜା ଦେଖାଲି, ତ ଆମର୍ ଛକର କାଁ ହେଲା ଟିକେ ନାଇଁ ଦେଖାମି ବୋଲିକରି ଆପଣମାନଙ୍କୁ ଇଟା ଛକର ଗଣେଶ ପୂଜାଟା ଇଟା ଆପଣମାନଙ୍କୁ ଦେଖେଇଦେଲି। କେତେ ସୁନ୍ଦର ଭାବରେ ସଜା ହେଇଛେ ଦେଖୁନ୍, ଲାଇଟ୍ କେନ୍ତା ମସ୍ତ ସଜା ହେଇଛେ, ଫୁକା ଲାଇଟ୍ ଆଉ ସବୁ ଏନ୍ତା ଗେଟ୍ ବନେଇ କରି କେନ୍ତା ସୁନ୍ଦର ଭାବରେ ସଜା ହେଇଛେ, ଆପଣମାନେ ଦେଖିପାରୁଛନ୍। ଇଟା ପ୍ରଧାନପାଲି ଛକର ଗଣେଶ ପୂଜା। ଆଉ ଇଟା ମୂର୍ତ୍ତି ବି କେତେ ସୁନ୍ଦର ଆଉ ଭବ୍ୟ ଯେ ଆପଣମାନେ ଇଟା ଦେଖିପାରୁଛନ୍। ଆଉ ଛକର ଗଣେଶ ପୂଜା ଇଟା ଗୁଟେ ବହୁତ ଭଲ୍। ଇଟା ଦେଖୁନ୍, ଇଟା ଆମର କବି ଦାଦା ଏନେ ବଇଛନ୍। ରାଏତ୍ ହେଇଗଲାନ ଆଉ ସବୁ କୀର୍ତ୍ତନ ବି ସରିଗଲାନ। ତ ମତେ କହୁଛନ୍, "କାଁ ହେଲା ଯେ ଏତେ ଲେଟ୍ କରିଦେଲୁ, ତୁଇ ନାଇଁ ଆଇଲୁ?" ବୋଲୁଛନ୍। ବୋଇଲେ ମୋର୍ ଟିକେ କାମ ବ୍ୟସ୍ତତା ଭିତରେ ମୁଇଁ ଆସି ନାଇଁ ପାରଲି। ଆଉ କୀର୍ତ୍ତନ ଫୀର୍ତ୍ତନ ସବୁ ସରିଗଲାନ, ଆଉ ସମସ୍ତେ ଇଟା ତ ବାହାରି ପଡ଼ଲେନ ଯିବାର୍ ଲାଗି। ଦେଖୁନ୍, ଇଟା ସବୁ କେତେବେଲୁ କୀର୍ତ୍ତନ ହଉଥିଲା, ଆଉ କୀର୍ତ୍ତନ ସରଲା ପରେ ମୁଇଁ ଇଟା ଆସିକରି, ଆସଲି, ଆଉ ଯେନ୍ଟା କି ମୁଇଁ ପୁହଞ୍ଚାମି ବୋଲି ଭାବିଥିଲି, ପୁହଞ୍ଚେଇ ନାଇଁ ପାରଲି। ଆଉ ଇଟା ସବୁ ପିଲାମାନେ ଇଟା ଆଇଥିଲେ କାର୍‌ରେ, ଆଉ ସବୁ ଇଟା ରିଟର୍ନ କରୁଛନ୍, ବୋଧହୁଏ ରିଟର୍ନ କରବେ ବାଗିର୍ ଲାଗୁଛେ। ହେଥିର୍ ଲାଗି ରାଏତ୍ ହେଇଗଲାନ ଯେହେତୁ, ହେଥିର୍ ଲାଗି ସମସ୍ତେ ଇନେ ରିଟର୍ନ କରବାର୍ ଲାଗି ବାହାରଲେନ। ତ ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ ଏଟା ଭିଡିଓ ଟିକେ। ଏଟା ଆମର୍ ଗାହକ ବାବୁଆନ ଶିବନାଥ, ଆଉ ତାଙ୍କୁ ବି ଟିକେ ଦେଖେଇଦେଲି। ଏଟା ଦେଖୁନ୍ ଗଣେଶ ମୂର୍ତ୍ତି, ଦେଖୁନ୍ କେତେ ସୁନ୍ଦର ଦିଶୁଛନ୍, ଲାଇଟ୍ ଲାଗିଛି ଯେନ୍ତା, ଆଉ ଗଣେଶ ମୂର୍ତ୍ତିଙ୍କର କଲର୍ ପୁରା ବଦଲି ଯାଉଛେ ବିଭିନ୍ନ କଲର୍‌ରେ, ଆଉ ସବୁ ଝାଲେର୍ ମାନେ ଲାଗିଛେ, ଜରିର ଝାଲେର୍। ଆପଣମାନେ ଏଟା ଦେଖିପାରୁଛନ୍, ମାନେ ଜରିର ଝାଲେର୍ କେନ୍ତା ଚକ୍ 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 କରୁଛେ। ଗଣେଶ ମହାପ୍ରଭୁ ବି ମାନେ ପରିବର୍ତ୍ତନ ହେଇଯାଉଛନ୍ ରଙ୍ଗ, ଆଉ ଫୁକା ଦ୍ୱାରା ସଜା ହେଇଛେ, ଆଉ କେତେ ସୁନ୍ଦର ଲାଗୁଛେ। ଏଟା ଆମର ପ୍ରଧାନପାଲି ଛକର ଗଣେଶ ପୂଜା ଆପଣମାନେ ଦେଖୁଛନ୍। ଆଉ ଦେଖୁନ୍, ଏଟା ପିଲାମାନେ ସବୁ ରାତିରେ ସବୁ ସମସ୍ତେ ନିଜେ ନିଜେ ଭଜନ ଏଟା କରୁଛନ୍, ଆଉ କିଏ ଶୁଇଛେ, ଆଉ କିଏ ଦେଖୁଛେ, କିଏ ବସିଛେ, ଏନ୍ତା। ଏଟା ରାତିର୍ ବେଲର୍, ମାନେ ସବୁ କୀର୍ତ୍ତନ ସରଲା ପରେ ସବୁ ଜୁଗୁଛନ୍। ତ ରାତି ନାଇଁ ଜୁଗଲେ ବି ନାଇଁ ହୁଏ ରାତି, ହେଥିର୍ଲାଗି ସମସ୍ତେ ଜୁଗୁଛନ୍ ବେଲେ ଇନେ ନିଜର୍ ନିଜର୍ ଭିତରେ ନିଜେ ନିଜେ ଗୀତ୍ ଗାଇକରି ବଜେଇକରି ଖୁସି ଅନୁଭବ କରୁଛନ୍। ଆଉ ଇଟା ଗଣେଶ ପୂଜାର ଗୁଟେ ମଜା ବି ନଉଛନ୍। ଦେଖୁନ୍, ଇଟା ଗଣେଶ ମୂର୍ତ୍ତି, କେତେ ସୁନ୍ଦର ମୂର୍ତ୍ତି, ଆଉ ସମସ୍ତେ ନିଜର୍ ନିଜର୍ ଭିତରେ ଖୁସି ଅନୁଭବ କରି କରି ନିଜେ ନିଜେ ଭଗବାନ ଗଣେଶଙ୍କର ତାଙ୍କର ପ୍ରାର୍ଥନା ଗାଇକରି ନିଜେ ହାତେ ବି ବଜେଇ ପକଉଛନ୍ ପିଲାମାନେ ସମସ୍ତେ। ଆଉ ଇଟା ଆପଣ ଦେଖୁଛନ୍, ଆଉ ଇଟା କିଏ ଶୁଇଛେ ଦେଖୁନ୍, ଆଉ କିଏ କଥା ଲାଗୁଛେ, କିଏ ବସିଛେ, ଏନ୍ତେ ତାର୍ ମାନେ ସବୁ। ଇଟା ଦେଖୁନ୍, ପିଲାମାନେ ସମସ୍ତେ ଅଛନ୍ ଇନେ। ଆଉ ଦେଖୁନ୍, ଇଟା ଜୁଗିଛନ୍, ରାତି ରାସର୍ତା ରହେବେ ପିଲାମାନେ ଇନେ। ଆଉ ଦେଖୁନ୍, ଇଟା ଗୁଟେ ଶୁଇ ପଡ଼ିଛନ୍, ଇଟା ଆମର ଗୁଟେ ଲକ୍ଷ୍ମଣ ଭଞ୍ଜା। ଆଉ ତାରପରେ ଇଟା ସମସ୍ତେ ପିଲାମାନେ ଇନେ ଶୁଇଛନ୍। ଇଟା ଶିବନାଥ ଆଉ ସବୁ ପିଲାମାନେ ଆମର୍ ଇନେ ଶୁଇଛନ୍। ଆଉ ଇଟା ଆସୁଛନ୍ ବି, କିଏ ଆସୁଛେ, କିଏ ଯାଉଛେ। ଦେଖୁନ୍, ଇଟା ସବୁ ପିଲାମାନେ ସବୁ ଆସୁଛନ୍। ଆଉ ଇଟା ଅଂଶୁ ଏ, ଆଉ ସମସ୍ତେ ଇନେ ଆସିକରି ସବୁ ଇଟା ଶୁଇବେ ଇନେ ରାତି ସମସ୍ତେ। ହେଥିର୍ ଲାଗି ସବୁ ଇଟା ତାକର୍ ସଜବାଜ ଚାଲିଛେ। ଇଆଡ଼େ ସିଆଡ଼େ ଯେ ଯେନେ ଥିଲେ ବି ରାତି ଆସିକରି ତାକର୍ କ୍ଲବ୍ ପିଲାମାନେ ସବୁ ଆସିକରି ଇନେ ରହେବେ, ଆଉ ଇନେ ସମସ୍ତେ ଇନେ ଜୁଗିକରି ରହେବେ ରାତି। ହେଥିର୍ଲାଗି କ୍ଲବ୍‌ର ସବୁ ପିଲାମାନେ ଆସିକରି ଆଉ ନିଜର୍ ନିଜର୍ ସବୁ ଜାଗାରେ ଶୁଇ ବସଲେନ। ଦେଖୁନ୍, ଇଟା ସବୁ କିଏ ଖାଉଛେ, କିଏ ବସିଛେ, କିଏ ଶୁଇଛେ, ଏନ୍ତା ସବୁ ଚାଲିଛେ। ତ ଏଛିନି ଆମେ ତାଙ୍କର୍ ଯିଏ ଅଛନ୍ କର୍ମକର୍ତ୍ତା ମାନେ ତାଙ୍କର୍ ପୂଜା କମିଟିର, ତାଙ୍କୁ ଯାଇକରି ଟିକେ ଭେଟ୍ମା ବୋଲେ ଟିକେ ଭଲ୍ ଲାଗ୍‌ବା। ଆଉ କାଣା କାଣା ସବୁ କାଣା ଚାଲିଥିଲା ପୂଜାରେ, ଆଉ କାଣା କାଣା କରବାର୍ ଅଛେ, ସବୁ ଆମେ ତାକର୍‌ନୁ ଶୁନ୍‌ମା। ଆସୁନ୍ ଯିମା ଆଉ ଶୁନ୍‌ମା। ଆଉ ତାର୍ ପରେ ପରେ ଆମର୍ ଭିଡିଓଟାକେ ମାନେ ଶେଷ କର୍ମା। ଦେଖୁନ୍, ଶୁନୁନ୍। ବାବୁ, ତୋର ପରିଚୟଟା ଟିକେ ଦିଅ। ନମସ୍କାର, ମୁଇଁ ସତ୍ୟମ ବାରିକ। ହଁ। ଆମର୍ ପ୍ରଧାନପାଲି ଗଣେଶ ପୂଜା କମିଟିର ପ୍ରେସିଡେଣ୍ଟ। ହଁ। ଆଉ ତମର ଇ ପୂଜାଟା କେତେ ବରଷ ହେଲାନ? ପୂଜାଟା ଇଟା ପ୍ରତି ବର୍ଷ ଚାଲୁଥିଲା। ହଁ। ଲେକିନ୍ କିଛି ଅସୁବିଧା ଲାଗି ଆମର୍ 3 ବରଷ ବନ୍ଦ ହେଇଯାଇଥିଲା। ତାପରେ ଇଟା ଫେର୍ ଆମେ ଜୁନିୟର ପିଲାମାନେ ଆମର୍ ପ୍ରଧାନପାଲିର ମିଶିକରି ମାସେ ହେଲାନ ଇଟା ପୁରା ଏକଜୁଟ ହେଇକରି ଏକତାରେ ଇଟା କରିଛୁ। ଇଟା ମାସେ ହେଲାନ ତମେ ଇଟା ସବୁ ଲାଗିକରି ସବୁ କରୁଛ? ହଁ, 2000 ପୁରା ଲାଗିକରି କରିଛୁ। ଆଚ୍ଛା, ଏଇନେ କାଣା ସବୁ ପ୍ରସାଦ ସବୁ କାଣା ବନେଇଛ? ପ୍ରସାଦରେ ବୁନ୍ଦି, ନିମକି, ଆମର୍ ଭୋଗ ଲାଗୁଛେ, ମିଠେଇ, ମିଠା ସବୁ। ଆଉ ଏଇନେ କାଣା ସାଂସ୍କୃତିକ ପ୍ରୋଗ୍ରାମ କାଣା ଅଛେ କେଁ ସବୁ କୀର୍ତ୍ତନ ଭାଗବତର? ହଁ, କୀର୍ତ୍ତନ ଆମର୍ ଭଜନ ଧାରା ହେଇଥିଲା, ତାପରେ କୀର୍ତ୍ତନ ପାର୍ଟିରେ ଆମର୍ ଦୁର୍ଗା ମନ୍ଦିର କୀର୍ତ୍ତନ ପାର୍ଟି କୀର୍ତ୍ତନ କରିଥିଲୁ ସକାଳ ବେଲେ। ଆଚ୍ଛା, ଆଚ୍ଛା। ବେଲେ ଇଟା କାଣା, ଇ ପୂଜାଟା କାଣା ପ୍ରତିବର୍ଷ ତମେ କରବାର୍ ଲାଗି ଇଟା ଚାହୁଁଛ କେଁ? ହଁ, ଏଟାକେ ପ୍ରତିବର୍ଷ ଆମେ କରୁଁ ବୋଲି ଗୁଟେ ଭାବି କରି ସେ ହିସାବେ ଷ୍ଟାର୍ଟ କରିଛୁ। ଆର୍ ତମର କମିଟିରେ କେତେ ଜଣ ଅଛ? କମିଟିରେ ଇଟା 15 ଲୋକ୍ କମିଟି ମେମ୍ବର ଅଛୁଁ, ଯେନ୍ ମାନେ କି ପାଖର୍ ଗୁଟେ ଏଇ କାମ୍ ଲାଗି ବୋଲି ଯାଇଛନ୍, ସେଇମାନେ ପ୍ରେଜେଣ୍ଟ ରହି ନାଇଁ ପାରି। ଆଚ୍ଛା, ଆଚ୍ଛା। ବେଲେ ସବୁ ଏନ୍ତା ପୂଜା କର ତମେ ସବୁ ଭଲ୍ ଭାବରେ, ଆଉ ପ୍ରତିବର୍ଷ କର, ଗଣେଶ ଭଗବାନଙ୍କର ପୂଜା କର, ଏ ବିଦ୍ୟା ଦର୍ଶନ କିନି ହେଥିର୍ ଲାଗି ବୋଲିକିରି, ଆଉ ବହୁତ ବହୁତ ଧନ୍ୟବାଦ ତମକୁ। ସବୁ ଗଣେଶ ପୂଜାର ଅଭିନନ୍ଦନ, ନୂଆଖାଇ ଜୁହାର। ହଁ, ଧନ୍ୟବାଦ, ଧନ୍ୟବାଦ। ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ, ଏତ୍କି ତକ୍ ରହିଲି, ବାଏ ବାଏ।